ବହୁତ ଦିନୁ ଭାବୁଥିଲି ଯେ ଆମର୍ ଗାଁରେ ବଡ୍ ଦୁକାନ ଗୁଟେ କରମି। ଆର୍ ଆଜି ଦେଖ, ଦୁକାନ କେଡେ ବଡ୍ ଦିଶୁଛେ। ଇଟା ହଉଛେ ଆପଣ ମାନଙ୍କର ପ୍ୟାର ଆର୍ ସପୋର୍ଟ ଲାଗି ଭାଇ, ଯେନ୍ ମାନେ କି ମୋର୍ ଦୁକାନ କେ ଘିନି ଆଏସ। ଆର୍ ଇଟା ହଉଛେ ମୋର୍ ନ୍ୟୁ ଘର, ଇ ବର୍ଷ ନେ କରିଛେଁ ଭାଇ, ଆଉ ଦୁକାନଟା ବି ଷ୍ଟାର୍ଟ କରିଦେଇଛେ। ଆମର୍ ଘରର ପାରାଫିଟ ଡିଜାଇନ ଦେଖ ଭାଇ, ଯଦି ଭଲ୍ ଲାଗୁଛେ ବୋଲେ ଲାଇକ୍ ଗୁଟେ କରବେ। ତ ଚାଲ ଯିମା ଦୁକାନ କେ, କାଣା କାଣା ଅଛେ ଯେ ଆପଣ ମାନକେ ଟିକେ ଟିକେ କରି ଦେଖାମି ସବୁ। ତ ବହୁତ ଦିନର ସପନଟେ ପୁରା ହେଇଛେ ବୋଲିକରି ମତେ ବହୁତ ଖୁସି ଲାଗୁଛେ। ତ ଭାଇ, ବାହାରୁ ଦେଖଲେ ଏନ୍ତା ଦିଶୁଛେ, ଦେଖ ସବୁ ଟିକେ ଟିକେ ରଖା ହେଇଛେ। ଆଉ ବାକି ସାମାନ ବି ଭଲ୍ କରି ନାଇଁ ଭରବାର୍ ତା, ତ ଭିତର ଆଡେ ଆପଣ ମାନକେ ଏଣ୍ଟ୍ରି କରି କରି ଦେଖେଇ ଦଉଛେ। ଭାଇ, ଗାଁ ଗହଲିରେ ଦୁକାନ ଦେବାର ଅଛେ ବୋଇଲେ ଗାଁ ଗହଲିରେ ଯେନ୍ ଯେନ୍ଟା ଦରକାର ଅଛେ, ସେଟା ଟିକେ ଟିକେ ରଖବାକେ ପଡ୍ସି। ତ ମୁଇଁ ବି ହେନ୍ତା ମ୍ୟାନେଜ୍ କରି କରି ରଖୁଛେଁ, ସେ ଯେନ୍ ଯେନ୍ଟା ଦରକାର କରବା। ନାଇଁ ତ ଦୁରିଆ ଯାଇକରି 3 କିଲୋମିଟର ଯିବାକେ ପଡବା, 3 କିଲୋମିଟର ନୁ ସେ ସାମାନ ଆନବାକେ ପଡବା। ସେଥିର୍ ଲାଗି ମୁଇଁ ସବୁ ମ୍ୟାନେଜ୍ କରୁଛେଁ ଟିକେ ଟିକେ, ଯେନ୍ ଯେନ୍ଟା ବି ଦରକାର ହଉଛେ ଆମର୍ ଗାଁରେ। ତ ଆମର୍ ଗାଁରୁ ଛାଡି କରି ଟିକେ ଦୁରିଆରୁ ବି ଆଏସନ୍। ଆଉ ଦେଖ, ସିଷ୍ଟମ ଗୁଟେ ବି ରଖିଛେଁ, ଯେନ୍ଟା କି ମୁଇଁ ପାସପୋର୍ଟ ଫଟୋ ବନାସି ପ୍ଲସ୍ ଜେରକ୍ସ କରସି। ଆଉ ଦରକାର ପଡଲେ ଆମର୍ ଗାଁର ଯେନ୍ ବିହା ଘର ମାନେ ହଉଛେ, ବିହା କାର୍ଡ ବି ଛପାସି। କିବୋର୍ଡ ରଖବାର୍ ଲାଗି ଗୁଟେ ସିଷ୍ଟମ କରିଦେଇଛେଁ। ତ ଏନେ ଖାଲି ଗୁଟେ କମି ଅଛେ, ଯେନ୍ଟା କି ଚେୟାରର ଗୁଟେ କମି ଅଛେ, କିନ୍ଦ୍ରି ବାରଟା। ତ ସେଟା ବି ଆନି ପକାମା, ଆପଣଙ୍କର ଭଲ ପାଇବାର ଥାଉ, ସପୋର୍ଟ କରବାର ଥାଉ। ତ ଆଗର ଦୁକାନ ଅପେକ୍ଷା ଏଇ ଦୁକାନ ମତେ ବିକବାର ଲାଗି ବହୁତ ବଢିଆ ଲାଗୁଛେ, କାଏଁଥିର୍ ଲାଗି ପୁରା ଫ୍ରି ଜାଗା ଅଛେ, ପୁରା ବହୁତ ଖୁସି ଲାଗ୍ସି। ସାମନାରେ ଏନ୍ତା ପ୍ରକାର ସାମାନ ମାନେ ଉଲେଇ ଦେଇଛେଁ ଭାଇ, ଦେଖୁ ଦେଖୁ ପୁରା ସୁର୍ ପଡିଯିବା, କେନ୍ଟା ନେମି ବୋଲିକରି ଗ୍ରାହକ ମାନେ ଭାବବାକେ ଆର୍ ନାଇଁ ପଡେନ, ସାମନା ସାମନି ଦେଖା ଯାଉଛେ। ଇଲେକ୍ଟ୍ରିକର କିଛି ସାମାନ, ଖରା ମାସର ଲାଗି କିଛି ଥଣ୍ଡା ଆଇଟମ୍ ହଉ, 10 ଟଙ୍କିଆ, 20 ଟଙ୍କିଆ, 30 ଟଙ୍କିଆ, 40 ଟଙ୍କିଆ, 50 ଟଙ୍କିଆ, 110, 120 ପୁରା ତକ୍, ହେତେ ତକ୍ ଅଛେ। ଇଆଡେ ସବୁ କପଡ଼ା ଲତା ଧୋଇବାର୍ ଲାଗି ସରଫ 10 ଟଙ୍କାନୁ ଆରମ୍ଭ କରି କରି 50 ଟଙ୍କା ତକ୍ ଅଛେ। ଆଉ ଖଲି ଦନା ଯେନ୍ଟା ଗ୍ଲାସ୍ ସବୁ ବିହା ଘରିଆ ସାମାନ ବି କିଛି କିଛି ପରିମାଣରେ ରଖା ହେଇଛେ। ଅଧିକା ତ ନାଇଁ ରଖବାର୍। ଆଳୁ, ପିଆଜ ଇଆଡେ ଅଛେ, ଦେଖ, ରସୁଣ। ଭିଡିଓ ତ ପୁରାପୁରି ଦେଖଲେ, ଭିଡିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ଚ୍ୟାନେଲ୍ ଯଦି ନୂଆ କରି ଆସନ୍, ସବସ୍କ୍ରାଇବ୍ କରବା ନାଇଁ ଭୁଲବେ। Thanks friend, ମିଲମା ଆରୁ ନୂଆ ଭିଡିଓ ନେ। Bye bye.